ଭାଇମାନେ ସଭେ କେନ୍ତା ଅଛ? ଆଉ ଦେଖି ପାରୁଥିବ, ଇଟା ଧରାଖମନ ଜଙ୍ଗଲ ଭିତର ନ ଗୁଟେ ମାର୍କେଟ ହେସି ଇ ଜାଗାତି। ଆଉ ଇଟା କେନ୍ ଦିନେ ମାର୍କେଟ ହେସି ଯେ ନାଇଁ ଜାନବାର୍, ହେଲେ 7 ବର୍ଷ ତଲେ ଆସିଥିନି ଇ ଜାଗାକେ ମାର୍କେଟ ଦିନେ। ଆଉ ସେ ଦିନେ ଦେଖିଥିନି, ଆଉ ଭୁଲି ବି ଯାଇଥିନି ରାସ୍ତା ବୋ କି ରାସ୍ତା କେନ୍ ଆଡ଼େ ଯିବାର ଅଛେ ବୋଲି। ଆଉ ଇଟା ଜଙ୍ଗଲ ଭିତରେ ରାସ୍ତା ବି ଭଲ୍ ନାଇଁ ନ, ଜାନଛ କାଁ? ଏଡ଼କି ବଡ଼ ଜଙ୍ଗଲ ହେ, ଆଉ ରାସ୍ତା ଭଲ୍ ନାଇଁ ନ, କେନ୍ତା ଖରାପ ରାସ୍ତା ଅଛେ, ମୁଇଁ ତମକେ ଦେଖାମି ଭିଡିଓରେ କେନ୍ତା ରାସ୍ତା। ଏଡ଼କି ବଡ଼ ଜଙ୍ଗଲ ରେ ଭାଇ, ଇଟା ମହା ମୁସ୍କିଲ ହେ। ଆଉ ଦେଖି ପାରୁଥିବ କେତେ ଖାଚକୁଛେ ଗାଡ଼ି, ମହା ମୁସ୍କିଲ। ଆଉ ଏଡ଼କି ବଡ଼ ଜଙ୍ଗଲ ଇଟା ଦେଖୁଥିବ, ରାସ୍ତା ପଛ୍ ଆଡ଼େ କେନ୍ତା ଅଛେ, ଖାଲି ଏନ୍ତା ଜାଗା ଅଛେ, ଯେନ୍ ଜାଗା କି 3 କିଲୋମିଟର ହେସି, ହେଲେ ଅଧେ ଲୋକ୍ ନି ଜାନିଥିମେ, ହେଲେ ଇନର୍ ଭ୍ୟୁ ମସ୍ତ ଅଛେ, ଇଟା ଦେଖି ପାରୁଥିବ। ଗୁଟେ ଏନ୍ତା ତମେ ପିକନିକ୍ ଫିକନିକ୍ ଆଉ ଯେନ୍ତା କି ଗାଧବାର୍ ଲାଗି ମସ୍ତ ଅଛେ ଜାଗା, ଆଉ ବଢ଼ିଆ ଜାଗା ହେ ଇଟା। ତରା ତରା ପଥର ଦିଆ ହେଇଛେ, ଆଉ ଇନ ମଝିରେ ପ୍ୟାନ୍ ନାହାତ ବଲସନ୍ ଲେଖେ ଲାଗୁଛେ। ବଢ଼ିଆ ଏଟା ଗୁଟେ ଅଛେ। ଆଉ ମୁଇଁ ଇଆଡ଼ୁ ଦେଖେଇ ଦଉଛେ ପଛ୍ କ୍ୟାମେରା କରି କରି ତମକେ କେନ୍ତା ଜାଗା ହେଇ। ତ ଇଟା ଦେଖି ପାରୁଥିବ ସେଇ ଜାଗା, ଆଉ କେନ୍ତା ବଢ଼ିଆ ଅଛେ। ଆଉ ତଲେ ଦେଖି ପାରବ ଏନ୍ତାଟା ମାନେ ବନା ହେଇଛେ ଇଟା, ଆଉ ମସ୍ତ ଭ୍ୟୁ ହେ ଇଟା। ଜାଗା ମାନେ ଦେଖି ପାରୁଥିବ, ଏନ୍ତା ଜାଗା ମାନକେ ବୁଲବାର୍ ଲାଗି ଲୋକକେ କେତେ ଭଲ୍ ଲାଗ୍ସି। ଆଉ ଖରା ମାସ ଦିନେ ତ ଜାନୁଛ ଖରା କେନ୍ତା କର୍ସି, ଲୋକମାନେ ପିକନିକ୍ ଫିକନିକ୍ ଲାଗି ଲୋକ୍ ଜାଗା ଡଗରାସନ୍ କି କେନ୍ତା ବଢ଼ିଆ ଜାଗା ଗୁଟେ ମିଲୁ ବୋଲିକିନା। ଆଉ ଇଟା ବି ସେଟା ଲାଠୁନୁ 2-3 କିଲୋମିଟର ଅଛେ ଇ ଜାଗା।